ଭାଇନ୍ସ ଅଫ୍ ଏନକେ ଚ୍ୟାନେଲ୍ର ସମସ୍ତ ଦର୍ଶକ ବନ୍ଧୁମାନଙ୍କୁ ମୁଇଁ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍କେ। ଆଉ ଆଏଜ୍ ଗୁଟେ ନୂଆ ଭିଡ଼ିଓ ବନାବାର୍କେ ଯାଉଛେଁ। ତ ଇ ଭିଡ଼ିଓରେ ଆମେ ଦେଖମା ଯେ ଆମେ ଯେନ୍ ଛୁଆବେଲେ ମଲ୍ଲା ଖେଲ୍ ଖେଲୁଥିଲା, ଆଜକାଲି ତ ଛୁଆମାନେ ନାଇଁ ଖେଲବାର୍ ହେନ୍ତେ ଦେଖବାର୍କେ ଗଲେ। ତ ଛୁଆବେଲେ ଯେନ୍ ଚକା ଖେଲ୍ ଖେଲୁଥିଲା, ଆମର୍ ଟାୟାର୍ ଯେନ୍ ନେଇକରି, ଟାୟାର୍ଟେ, ବାଡ଼ିଟେ ପିଟି ପିଟି କରି ଆମେ ଯେନ୍ ଖେଲ୍ ଖେଲୁଥିଲା, ସେ ଖେଲ୍କେ ଆମର୍ ଗାଁର୍ ଛୁଆମାନେ ଆଏଜ୍ ତକ୍ ବି ବଞ୍ଚେଇକରି ରଖିଛନ୍। ତ ସେମାନେ ଯେନ୍ ଖେଲ୍ ଖେଲୁଛନ୍, ତାକର୍ ଭିତରେ ଯେନ୍ ଖୁସିଟା ମିଲସି, ଆମର୍ ଅଲଗା କେନ୍ସି ଡିଜିଟାଲ୍ ଗେମ୍ ଖେଲଲେ ସେ ଖୁସିଟା ନାଇଁ ମିଲେ। ତ ଚାଲୁନ୍ ଆମେ ଦେଖମା ଆମର୍ ଗାଁର୍ ଛୁଆମାନେ କେନ୍ତା ମଲ୍ଲା ଖେଲ୍ ଖେଲୁଛନ୍, ସେ ଖେଲ୍କେ କେତେ ପୁରା ଖୁସ୍ ହେଇକରି, ମାନେ ତାକର୍ ମନ୍ ଭିତରର୍ ଖୁସିଟା ଆପଣ ନିଶ୍ଚୟ ଜାନି ପକାବେ ଯେ କେନ୍ତା ସେ ଖେଲ୍ ଏ, ଖେଲ୍ର ମଜା କାଣା, ସବୁ ଜାନି ପକାବେ। ତ ଚାଲୁନ୍ ଦର୍ଶକ ବନ୍ଧୁ, ଆମେ ଦେଖମା କେନ୍ତା ମଲ୍ଲା ଖେଲ୍ ଖେଲୁଛନ୍ ଯେ। ଚଲୋ, ଚଲୋ। ଏ, ଅଟକୁ, ଅଟକୁ। ଏଇ ମଲ୍ଲା ଖେଲ୍ଟା କାହିଁ କେତେ ଯୁଗ୍ ନୁ ଅଛେ। ଆମେ ଯେତେବେଲେ ଛୁଆ ଛୁଆ ଥିଲୁଁ, ସେତେବେଲେ ତ ବହୁତ୍ ଆମେ ପୁରା କୁସ୍ତି, କସରତ୍, ଲୁକ୍ଲୁକାନି, ଆହୁରି କେତେ କାଣା ଖେଲୁଥିଲୁଁ। ତାର୍ ସାଙ୍ଗେ ମଲ୍ଲା ଖେଲ୍ଟା ଆମେ ଦେଖବାର୍କେ ଗଲେ ଆମର୍ ଛୁଆବେଲେ ଆମେ ସିଜନାଲ୍ ଗେମ୍ ଖେଲୁଥିଲୁଁ। କେଭେ କାଚର୍ ବାଟି, ତ କେଭେ ଖାଡ଼ି ପତା, ଆଉ ସେତେବେଲେ ହିରୋ ହିରୋଇନ୍ ମାନକର୍ ଫିଲ୍ମ ଫଟୋ ବହୁତଟେ ଚାଲୁଥିଲା। ହେଲେ ମଲ୍ଲା ଖେଲ୍ ଗୁଟେ ଏନ୍ତା ଖେଲ୍ ଯେନ୍ଥିରେ କି ଆମର୍ ଫିଜିକାଲ୍ ଏକ୍ସରସାଇଜ୍ ବି ହେଇପାରୁଥିଲା, ଆଉ ସେଥିରେ ଆମର୍ ଦିମାଗ୍ ବି ତେଜ୍ ଦୌଡ଼ୁଥିଲା। ବହୁତ କିଛି ଫାଇଦା ଅଛେ ଇ ମଲ୍ଲା ଖେଲ୍ର। ଆପଣ ଦେଖୁଥିବେ ଆଉ ବହୁତ ଖୁସ୍ ଲାଗ୍ବା କି ଆଉ ଯେନ୍ମାନେ ବି ଛୁଆବେଲେ ଖେଲିଥିବେ, ସେମାନଙ୍କର୍ ସୋର୍ ପଡ଼ିଯିବା ଇ ମଲ୍ଲା ଖେଲ୍ଟା। ତ ଦେଖୁନ୍ କେନ୍ତା ଖେଲୁଛନ୍ ଆମର୍ ଗାଁ ଛୁଆମାନେ। ଉଠ, ଉଠ।